ନାଇଁ, ପୁରା ଗହଦି ହେଲାନ। ନାଇଁ ଗହଦି ବା କାଁ କହନା? ଟିକେ ନାଇଁ ଛାଡ଼ ନାଇଁ କାଁ ବୋଲୁଛେ। ଟିକେ ନ। ହଏ। ଟିକେ ନ। ତମେ ଯଦି ନାଇଁ ଛାଡ଼ବ, ହେ ଯେନ୍ ହାତ ଗୁଡ଼ ଲମେଇଛନ୍, ହଁ, ଦୁଇଟା ଲମେଇଛନ୍, ହେ ମୋର୍ ବଡ଼ମା ନାଇଁ ଛାଡ଼ବେ। ହେ ମାନେ ଗାଡ଼ି ନି ଶିଖି। ଆମେ ଆଘେ ଆଘେ ଗଲେ, ହେ ମାନେ ଆମର ପଛେ ପଛେ ଯିବେ। ଇମା କେନେ ଥିଲ ଗୋ? କେନ୍ ବସ୍‌ତେ ଆଇଲ? ଇମାନେ କାଁ? କାଲି ବସ୍‌ରେ, ଲକ୍ଷ୍ମୀ ବସ୍‌ରେ। 5 ଟଙ୍କିଆ ଥିଲେ। ଛେ ମାମୁ ଗୋ, ଦେଖୁଛ, ହେତି ଲାଗି କଥା ଅଛେ, ନାରୀର ମନକେ କେବଳ ଗୁଟେ ନାରୀ ହିଁ ଚିହ୍ନସି। କାଁ କରି ମୋର୍ ବହେନ ଗୁଲଗୁଲା ହଉଥିବେ ବୋଇଲେ? କେନ୍ ପଟୁ ଆସ୍‌ଲ ଗୋ? ହେ ପଟୁ ଆସ୍‌ଲ? ଓହୋ, ଭଲସେ ଆସ୍‌ଲ କେଁ? ଛେ ମାମୁ ଗୋ। ଓ! ବଡ଼ମା ଗୁଟେ ଆସିକରି ମନ ମୁଗ୍ଧ ହେଇକରି କିଛି ମୁଦ୍ରା ଅର୍ପଣ କରିଛନ୍। ହଁ। ଏନ୍ତା ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହେଇ ରହୁ। ଆରେ ମୋର୍ ସୁନ୍ଦରୀ ବହେନକେ ବି। ଇ ବାଟିଏ ହସ ତ, ମା ଗୋ। ଭିଡ଼ି ଭିଡ଼ା ହେଇଯାଏ। ଦେଖୁଛ ପୁରା ଇଟା। ଛେ ମାମୁ ଗୋ, ପୁରା।